ଜୁହାର, ଜୟ ମା ସମଲେଇ। ତ ଆଜିର ଭିଡ଼ିଓରେ ଆମେ ଇ ଟାଇପ୍‌ର ଆନିମେସନ୍ ଭିଡ଼ିଓ ବନାମା ଆମର ସମ୍ବଲପୁରୀ ଡିଜାଇନ୍‌ରେ। ତ ଭିଡ଼ିଓକେ ଲାଷ୍ଟ ଯାକ ଦେଖବେ, ଆଉ ଇତାର ଯେନ୍ ମେଟେରିଆଲ୍ ଯେନ୍ଟା ଲାଗିଛେ, ସେତାର ଲିଙ୍କ୍ ମୁଇଁ ତଲେ ଦେଇଛେ ଡିସ୍କ୍ରିପ୍ସନ୍‌ରେ, ସେନକେ ଯାଇକରି ଆପଣମାନକେ ଡାଉନଲୋଡ୍ କରି ନେବାର ଅଛେ। ତ ଭିଡ଼ିଓକେ ମୂଲ କର୍ମା। ସୋ ଡିୟର, ୱିଦାଉଟ୍ ଫିୟର, ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା ମାଡ଼ି କରି ଗିୟର। ସୋ ଗାଇସ୍, ଆମେ କାଇନମାଷ୍ଟରକେ ଆସି ସାରଲା ପରେ ଇନୁ କ୍ରିଏଟ୍ ନ୍ୟୁ କେନୁ କ୍ଲିକ୍ କର୍ମା। ଇନୁ 60.9 ତାମାନେ ସାଇଜ୍ ନେଇକରି ଇନୁ ନେକ୍ସଟ ମାରିଦେବାର ଅଛେ। ତାପରେ ଆମେ ଯିମା ଇମେଜ୍ ନିକେ, ଆଉ ଇମେଜ୍ ନିକେ ଗଲା ପରେ ଇନୁ ବ୍ଲାକ୍ କଲର୍‌ର ଇମେଜ୍ ନେଇକରି ଇଟାକେ ଆମେ ଇନୁ 28 ସେକେଣ୍ଡ ଯାକ ରଖିଦେମା ତାର ଡ୍ୟୁରେସନ୍ ଟାଇମ୍‌ଟା। ତାପରେ ମୂଲକେ ଆସି ଯିବାର ଅଛେ, ତାପରେ ଲେୟର୍ ନିକେ ଯିମା, ଆଉ ମିଡ଼ିଆ ନିକେ ଗଲା ପରେ ଇନୁ ଗୁଟେ ବ୍ୟାକଗ୍ରାଉଣ୍ଡର ଫଟୋଟେ ଇନୁ ଏଡ୍ କର୍ମା, ତ ସେଟାକେ ଏଡ୍ କରିଦଉଁ ଇନୁ। ଆଉ ଏଡ୍ କରି ସାରଲା ପରେ ଇଟାକେ ଆମେ ଇନୁ ବକ୍ସ ଆଇକନ୍ କ୍ଲିକ୍ କରି କରି ଇଟା ଫୁଲ୍ ସାଇଜ୍ ରଖିଦେମା, ତାପରେ ରାଇଟ୍ କ୍ଲିକ୍ ମାରମା, ତାପରେ ଇଟାକେ ଇନୁ ବଢ଼େଇ ଦେବାର ଅଛେ। ତାପରେ ମୂଲକେ ଆସିଯିମା, ତାପରେ ଲେୟର୍ ନିକେ ଯାଇକରି ମିଡ଼ିଆ ନିକେ ଯିମା, ଆଉ ଇନୁ ଗୁଟେ ବ୍ଲାକ୍ ସ୍କ୍ରିନ୍‌ଟେ ଇନୁ ଏଡ୍ କର୍ମା, ଯେନ୍ଟା କି ଇଟା ତାମାନେ ପାର୍ଟିକଲ୍‌ରଟା ଯେନ୍ ଅଛେ, ତାମାନେ ଏଫେକ୍ଟଟା, ସେଟାକେ ଇନୁ ଏଡ୍ କରି ସାରଲା ପରେ ଏନ୍ତା ଆମେ ଜୁମ୍ କରିଦେମା। ଜୁମ୍ କରି ସାରଲା ପରେ ତଲକେ ଆସ୍ମା, ଆଉ ବ୍ଲେଣ୍ଡିଂ ନିକେ ଗଲା ପରେ ଏଟାକେ ଆମେ ସ୍କ୍ରିନ୍ ରଖିଦେବାର ଅଛେ, ଆଉ ରାଇଟ୍ କ୍ଲିକ୍ ମାରବାର ଅଛେ। ଆଉ ଇନୁ ଆପଣମାନେ ଯଦି ଓପାସିଟିଟା ଟିକେ କମ୍ କରବାର ଅଛେ ବେଲେ ଇନୁ ବ୍ଲେଣ୍ଡିଂ ନିକେ ଯାଇକରି ଇନୁ ଆପଣମାନେ ଇନୁ କମ୍ ବି କରିପାରବେ। ତ ମୁଇଁ ଇନୁ 90ରେ ରଖିଦଉଛେଁ। ତାପରେ ରାଇଟ୍ କ୍ଲିକ୍ ମାରମା, ତାପରେ ଲେୟର୍ ନିକେ ଯାଇକରି ମିଡ଼ିଆ ନିକେ ଯିମା, ଆଉ ଇନୁ ଯେନ୍ PNG ମାନେ ଅଛେ ସେଟାକେ ଏଡ୍ କରବାର ଅଛେ। ତ ଇନୁ ଆମେ ତିନିଟା PNG ପହଲା ଏଡ୍ କରିଦଉଁ, ଯେନ୍ଟା କି ଇଟା ତାମାନେ ଗୁଟେ ଇନୁ ଏଡ୍ କରିଦଉଁ। ଆଉ ଇଟାକେ ଆମେ ଇନୁ ବକ୍ସ ଆଇକନ୍ କ୍ଲିକ୍ କରି କରି ଇଟା ଫୁଲ୍ ସାଇଜ୍ ରଖିଦେମା। ତାପରେ ଆଉ ଗୁଟେ ଆନମା, ତ ତିନିଟା ଏଡ୍ କରିଦଉଁ ଇଟା ପହଲା। ତାପରେ ଏଇ ତିନିଟାକେ ଇନୁ ବଢ଼େଇ ଦେମା ଆମେ 28 ସେକେଣ୍ଡ ଯାକ। ତାପରେ ମୂଲକେ ଆସିକରି ଇନୁ ଗୁଟେ ରାଉଣ୍ଡ ବାଲା ଗୁଟେ ତାମାନେ ସେପ୍ସଟେ ଆନମା, ଯେନ୍ଟା କି ମିଡ଼ିଆ ନିକେ ଯାଇକରି ସେ PNGଟା ଆନି ପକାମା ରାଉଣ୍ଡ ବାଲା। ଆଉ ଏଟା ବି ଆମେ ଇନୁ ବକ୍ସ ଆଇକନ୍ କ୍ଲିକ୍ କରି ଏଟା ଫୁଲ୍ ସାଇଜ୍ ରଖିଦେମା। ଆଉ ଏଟାକେ ବି ଆମେ ଇନୁ 28 ସେକେଣ୍ଡ ରଖିକରି ମୂଲକେ ଆସି ଯିବାର ଅଛେ। ତାପରେ ଇହାନି ଆମେ ଯେନ୍ ତିନିଟା ତାମାନେ ଯେନ୍ PNG add କରିଥିଲା, ସେଟା ଇନୁ କ୍ଲିକ୍ କରବାର ଅଛେ ଗୁଟେ ଗୁଟେ କରି। ଆଉ ଇନୁ ଆମେ ଇନୁ ଆନିମେସନ୍ ଦେବାର ଅଛେ। ଇନୁ ଆନିମେସନ୍ ନିକେ ଯାଇକରି ଆମେ ଏଟାକେ ଆମେ ଇନୁ ତାମାନେ ଆନିମେସନ୍ ଦେବାର ଅଛେ। ତ ଯେନ୍ ବକ୍ସ ଆଇକନ୍ ବାଇଟା ଯେନ୍ ଅଛେ ଗୁଟେ PNG, ସେଟାକେ ଆମେ ଇନୁ ୱାଇପ୍ ଡାଉନ୍ କରିଦେମା ଆଉ 1ରେ ରଖିଦେମା ଆନିମେସନ୍‌ଟା। ଆଉ 2 ନମ୍ବରଟା ଯେନ୍ ଅଛେ ତାମାନେ ତିନ୍ ଖୁଟିଆଟା, ସେଟାକେ ଇନୁ ଆନିମେସନ୍ ନିକେ ଯାଇକରି ଆମେ ଏଟାକେ ୱାଇପ୍ ରାଇଟ୍‌ରେ ରଖବାର ଅଛେ। ତାପରେ ରାଇଟ୍ କ୍ଲିକ୍ ମାରମା, ତାପରେ ଆଉ ଗୁଟେ ଯେନ୍ ଅଛେ ତାମାନେ ହାର୍ଟରଟା, ସେଟା ଇନୁ କ୍ଲିକ୍ କରି କରି ଇନ୍ ଆନିମେସନ୍ ନିକେ ଯିମା। ଆଉ ୱାଇପ୍ ତାମାନେ ଅଫ୍‌ରେ ରଖବାର ଅଛେ ଏଟାକେ। ଆଉ 1 ରଖିକରି ଇନୁ ରାଇଟ୍ କ୍ଲିକ୍ ମାରମା। ତ ଏନ୍ତା ହିସାବେ ଆନିମେସନ୍‌ଟା ଆସବା, ଆପଣମାନେ ଦେଖିଦଉନ୍। ତାପରେ ଇହାଦେ ଆମେ ଲେୟର୍ ନିକେ ଯାଇକରି ମିଡ଼ିଆ ନିକେ ଯିମା, ଆଉ ଆମର ଯେନ୍ ଫଟୋଟା ଅଛେ ସେଟାକେ ଇନୁ ଏଡ୍ କରବାର ଅଛେ, ତ ଆମେ ସେଟାକେ ଏଡ୍ କରିଦେମା ଇହାନି। ଏଡ୍ କରି ସାରଲା ପରେ କ୍ରପିଂ ନିକେ ଯାଇକରି ଏଟାକେ ଆମେ ଇନୁ ଏନ୍ତା କ୍ରପ୍ କରିଦେମା। ଆଉ ମାସ୍କ ଯେନ୍ ଅଛେ ସେଟା ଇନୁ ଅନ୍ କରି କରି ସେପ୍ସ ନିକେ ଯାଇକରି ଏଟା ରାଉଣ୍ଡ ସେପ୍ ହିସାବେ ଆମେ ଇନୁ କ୍ରପ୍ କରିଦେବାର ଅଛେ। ଆଉ ଏଟାକେ ଇନୁ ଆଡ଼ଜଷ୍ଟ କରିଦେମା। ତାପରେ ରାଇଟ୍ କ୍ଲିକ୍ ମାରବାର ଅଛେ। ତାପରେ ଏଟାକେ ଆମର ଯେନ୍ ଫଟୋଟା ଅଛେ ସେଟାକେ ଇନୁ ମିଡିଲ୍ ରଖିଦେବାର ଅଛେ, ଯେନ୍ ବକ୍ସ ଅଛେ ସେ ତାର ଉପରେ ରଖିଦେବାର ଅଛେ। ତାପରେ ରାଇଟ୍ କ୍ଲିକ୍ ମାରମା, ତାପରେ ଏଟାକେ ଇନୁ ବଢ଼େଇ ଦେମା ଆମେ 28 ସେକେଣ୍ଡ ଯାକ। ତାପରେ ମୂଲକେ ଆସି ଯିବାର ଅଛେ, ତାପରେ ଲେୟର୍ ନିକେ ଯାଇକରି ମିଡ଼ିଆ ନିକେ ଯିମା, ଆଉ ଇନୁ ଗୁଟେ ରାଉଣ୍ଡ ବାଲା ଗୁଟେ PNG add କର୍ମା, ଯେନ୍ଟା କି ଏଟା। ଆଉ ଏଡ୍ କରି ସାରଲା ପରେ ଏଟାକେ ଇନୁ ଏନ୍ତା ଜୁମ୍ କରିଦେମା। ଜୁମ୍ କରି ସାରଲା ପରେ ଏଟାକେ ଲେଫ୍ଟ ସାଇଡ଼୍ ଆମେ ତାମାନେ ଟିକେ ସ୍ଲାଇଡ୍ କରିଦେମା, ଆଉ ଏଇଜା ରଖିଦେବାର ଅଛେ। ତାପରେ ଏଟାକେ ଇନୁ ବଢ଼େଇ ଦେମା ଏନ୍ତା 28 ସେକେଣ୍ଡ ଯାକ। ତାପରେ ମୂଲକେ ଆସିଯିମା, ତାପରେ ଆଉ ଗୁଟେ PNG ରହେଲା, ଯେନ୍ଟା କି ସମ୍ବଲପୁରିଆ ପିଲା ଯେନ୍ ଅଛେ ସେଟାକେ ଏଡ୍ କରିଦେମା। ଆଉ ଏଡ୍ କରି ସାରଲା ପରେ ଏଟାକେ ବି ଆମେ ଇନୁ ବକ୍ସ ଆଇକନ୍ କ୍ଲିକ୍ କରି କରି ଫୁଲ୍ ସାଇଜ୍ ରଖିଦେମା, ଆଉ ଏଟାକେ ଇନୁ ବଢ଼େଇ ଦେବାର ଅଛେ। ବଢ଼େଇ ସାରଲା ପରେ ରାଇଟ୍ କ୍ଲିକ୍ ମାରମା, ଆଉ ଏଟାକେ କ୍ଲିକ୍ କରି କରି ଇନ୍ ଆନିମେସନ୍ ନିକେ ଯିମା, ଆଉ ଏଟାକେ ଆମେ ୱାଇପ୍ ଲେଫ୍ଟ ରଖିଦେବାର ଅଛେ, ଆଉ 1 ରଖିଦେମା। ଏଟା ବି ୱାଇପ୍ ଲେଫ୍ଟରେ ରଖିକରି ରାଇଟ୍ କ୍ଲିକ୍ ମାରବାର ଅଛେ। ଆଉ ଗୁଟେ ରହେଲା ଯେନ୍ଟା କି ସମ୍ବଲପୁରୀ PNG, ତାମାନେ ବର୍ଡର ଛୋଟଟା ଯେନ୍ ଅଛେ, ତ ଏଟାକେ ଏଡ୍ କରିଦେମା, ଆଉ ଏଟା ବି ଫୁଲ୍ ସାଇଜ୍ ରଖିଦେମା ଏନ୍ତା, ରାଇଟ୍ କ୍ଲିକ୍ ମାରବାର ଅଛେ, ତାପରେ ବଢ଼େଇ ଦେମା ଏନ୍ତା। ତାପରେ ଇହାନି ଆଉ ଗୁଟେ କାମ ରହେଲା, ଯେନ୍ଟା କି ଆମର ଯେନ୍ ରାଉଣ୍ଡ ବାଲା ଅଛେ, ସେଟାକେ ଇନୁ ଆମେ ଆନିମେସନ୍ ଦେବାର୍ ଲାଗି ଆମେ ଓଭରଅଲ୍ ଆନିମେସନ୍ କେ ଯିମା କ୍ଲିକ୍ କରି କରି। ଆଉ ତଲକେ ଆସ୍ଲା ପରେ ତାମାନେ ଯେନ୍ କଲର୍ ୱାଇଜ୍ ଯେନ୍ ଅଛେ, ସେଟା ଇନୁ କ୍ଲିକ୍ କରି କରି ଆମେ ଇଟା ରାଇଟ୍ କ୍ଲିକ୍ ମାରବାର୍ ଅଛେ। ତ ଆମର ଯେନ୍ ଷ୍ଟାଟସ୍ ବନାବାର ଥିଲା, ସେଟା ରେଡି ହେଇ ସାରଲାନ। ତ ଇଟାକେ ଆମେ ଇହାନି ଏକ୍ସପୋର୍ଟ ମାରିଦେମା। ତ ଏକ୍ସପୋର୍ଟ ମାରବାର୍ ଲାଗି ଏକ୍ସପୋର୍ଟ ଆଇକନ୍ କେ କ୍ଲିକ୍ କରି କରି ଇଟାକେ ଆମେ 1080p ରଖିକରି ଏକ୍ସପୋର୍ଟ ମାରିଦେମା। I Hope ଆଜିର ଏଇ ଭିଡିଓଟା ଆପଣଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ଚ୍ୟାନେଲ୍କେ ପହଲା ଆସିଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଏନ୍ତା ଭିଡିଓ ଆଉ ଦେଖବାର୍ ଲାଗି ଆମର ଚ୍ୟାନେଲ୍କେ ଭିଜିଟ୍ କରୁଥିବେ। ତ ଆଜିର୍ ଲାଗି ଏତେ, ମୁଇଁ ରହିଲି, ଜୁହାର, ଜୟ ମା ସମଲେଇ, ଜୟ କୋଶଲ।